ହ୍ୟାଲୋ ଏଭ୍ରିୱାନ୍, ନମସ୍କାର। ସୁଜାତା ରିଏଲ୍ ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରିଛେଁ ଆପଣମାନେ ବହୁତ ଭଲ୍ ଥିବେ, ଆପଣମାନେ ବହୁତ ଖୁସିରେ ଥାଉନ୍, ଭଗବାନ କରୁନ୍। ଆଉ ଇଟା ହଉଛେ ରବିବାର ଦିନର୍ ଭିଡ଼ିଓ। ତ ଇହାଦେ ମୋର୍ ପୂଜା ପାଠ ସରିଗଲାନ, ଟିଫିନ୍ ପତର୍ ବି ସବୁ ସରିଗଲା। ତ ଇହାଦେ ମୁଇଁ ପାଣି ବସେଇଥିଲି, ପାଣି ବି ଫୁଟିଗଲାନ, ଚାଉଲ ଲଗେଇ ଦଉଛେଁ ଧୁଇକି। ତ ଏଟା ଶୀତର୍ ଲାଗି ଟାଇମ୍ ବି ହେଇଯାଉଛେ ଜଲ୍ଦି ଜଲ୍ଦି। ଆଉ ପନିପରିବାଟା ସବୁ ଅଣା ହେଇଥିଲା, ଆଉ ସବୁ ଯାକ ଏଟା ଧୁଇ ଧୁଆ କରି ଭଲ୍ ଭାବେ ରଖିଦେମି, ପାଣି ଝରଲା ପରେ ଫ୍ରିଜ୍ ରଖିଦେମି। ଆଉ ସାନ୍ତରା ବି ଏଟା ସେଓ ବି ସବୁ ଆସିଥିଲା ସେ ସାଙ୍ଗେ। ତାପରେ ଡାଲି ବି ଏଟା ପ୍ରେସରରେ ବସେଇଥିଲି, ଡାଲି ବି ପରଝି ଦେଲିନ, ଖଟା ବି ସିଆଡ଼େ ହେଇଗଲାନ। ଆଉ ସବୁ ତ ଏନ୍ତି ଦେଖେଇ ନା ହେବାର୍ କେ ଟାଇମ୍ ହେଇଯାଉଛେ। ଆଉ ଭିଡ଼ିଓ କଲାକେ ସବୁ ଯେତେବେଲେ ଯେନ୍ଟା ପାରଲି ଟିକେ ଟିକେ ଭିଡ଼ିଓ କରିଛେଁ। ତ ସମସ୍ତେ ଏଟା ଖାଇ ସାରିଥିଲ, ମୁଇଁ ଖାଲି ଖାଇବାର୍ ଲାଗି ବାକି ଥିଲି। ତ ମୁଇଁ ଖାଇ ସାରିଲା ପରେ ମାଜିମି, ସବୁ ଗଦେଇ ଦେଇଛେଁ। ଆଉ ମଜା ମୁଜିକି ସବୁ ରଖିଦେଲି। ଆଉ ଏଟା ସନ୍ଧ୍ୟାରେ 5 ବାଜଲାନ। ତ ଏଟା ଚାହା ପିଇବାର୍ ଲାଗି କହିଲେ, ତ ମୁଇଁ ଏଟା ଚାହା ବନେଇ ଯାଉଛେଁ, କ୍ଷୀର ବାହାର କରୁଥିଲି। ତ ଶୀତ ଲାଗି ଏଟା ଚାହା ବି ଦୁଇ ତିନି ଥର ବି ହେଇଯାଉଛେ। ଉପର ବେଲା ବହୁତ ଥଣ୍ଡା ଆମର୍ ଇନେ ହଉଛେ, ଆଉ ହାତ ମାନେ ପୁରା ବରଫ ହେଇଯାଉଛେ। ପାଣି ଛିଇଁବାର୍ ଲାଗି ବି ମତେ ତ ଭଲ୍ ଲାଗବାର୍ ନାଇଁ କି ରାତିରେ ମଜାମୁଜି କରବାର୍ ଲାଗି। ମୁଇଁ ସେଥିର୍ଲାଗି ଆଗରୁ ମାଜି ମୁଜା କରି ଅଧା ରଖି ଦଉଥିସି, ଲାଷ୍ଟ ତକ୍ ନାଇଁ ରଖେଁ ରାତିରେ। ଆଗରୁ ଯେତ୍କି ପଡ଼ଲା ଚାହା ପିଲାଟା ସବୁ ମାଜି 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 ସବୁ ରଖି ଦଉଥିସି ଥରକେ ଥର୍, ବେଲେ ବେଶୀ ଗଦା ନାଇଁ ହୁଏ ଆଉ ରାତିରେ। ତ ଏଟା ଅଦା ବି ଦେଇ ଦଉଛେଁ, ଚାହା ଚିନି ଦେଇ ଦଉଛେଁ କ୍ଷୀରରେ। ଥଣ୍ଡାରେ ଟିକେ ସମସ୍ତଙ୍କର ଚାହା ପିଇବାର୍ ଲାଗି ବେଶୀ ମନ୍। ତ ଅଦା ବି ଦେଇ ଦେଇଥିଲି, ଆଉ ଇଲାଇଚି ବି ଦେଇ ଦେଇଥିଲି। ଚା ବି ରେଡ଼ି ହେଇଗଲା। ଆଜି ଗୁଟେ ଆପଣମାନଙ୍କର ପାଖେ ଗୁଟେ ନୂଆ ରେସିପିଟେ ସେୟାର କରମି, ଯେନ୍ଟା ପଟାଟୋ ଡାଇସ୍ ତାର୍ ନାଁ। ତ ଆମର୍ ଚା ପିଇବାର୍ ବି ଇହାଦେ ସରିଗଲା। ତାପରେ ଏଟା ଆଲୁ ସିଝେଇକି ରଖିଦେଇଥିଲି, ଏଇଟା ତାକେ ଭଲ୍ ଭାବେ ତାକେ ଟିକେ ମେସ୍ କରିଦଉଛେଁ। ହାତେ ମେସ୍ କଲେ ବି ବା ତାକେ ମୁଇଁ ଟିକେ ଭଲ୍ ଭାବେ କୁରାରେ ଟିକେ କୁରି ଦଉଛେଁ, ଭଲ୍ ଭାବେ ମେସ୍ ହେବାର୍ ଲାଗି। ତ ଏଇଟା ତେଲ୍ ଦେଇଦେଲି, ସୁରଷୋ ଫୁଟିଗଲା, କଞ୍ଚା ଲଙ୍କା ଦେଇଦେଲି, ଅଦା ବି ଛୋଟ୍ ଛୋଟ୍ କରି କାଟିଥିଲି ଦେଇଦେଲି। ତାପରେ ଭୃସଙ୍ଗ ପତ୍ର ବି ଲମ୍ବା ଲମ୍ବା କରି ପତଲା ପତଲା ସାଇଜ୍ କରି କାଟିଥିଲି, ଆଉ ସେଥିରେ ଦେଇଦେଲି। ସୁରଷୋ ଫୁଟଲା ପରେ ସବୁ ଦେଇଦେଲି। ବହୁତ ବଢ଼ିଆ ସ୍ମେଲ୍ ହଉଥା। ଆଉ ଏଟା 1 ଗ୍ଲାସ୍ ସୁଜିରେ 1 ଗ୍ଲାସ୍ ପାଣି ଦେଇକରି କରାହେବା। ତ ଏଟା ଫୁଟିଗଲା ପରେ 1 ଗ୍ଲାସ୍ ପାଣି ଦେଇଦେଲି। ପାଣିଟା ଏଟା ଫୁଟି ଆସଲା ତ ଲୁଣ ଦେଇଦେଲି, ଯେତ୍କି ଲାଗବାର୍ କଥା ଲୁଣ ଦେଇଦେଲି। ଏଟା ପାଣିଟା ଫୁଟିଗଲେ ତାପରେ ସୁଜିକେ ଏଥିରେ ଦେଇଦେମି। ପାଣି ଫୁଟିଗଲା ତ ସୁଜିକେ ବି ଦେଇଦେଲି। ଦେଖୁନ୍, ଏନ୍ତିକରି ସବୁ ଦେଇଦେଲି। ବହୁତ ବଢ଼ିଆ ବାସ୍ନା ହଉଥା। ଆଉ ଏନ୍ତି କରି ଦେଖିବେ ଆପଣମାନେ। ଦେଖୁନ୍, ପୁରା ରେଡ଼ି ହେଇଗଲା ଆମର୍ ସୁଜିଟାରେ ଜତ୍ନି ବେଲେ ହେବା। ଆଉ ରେଡ଼ି ହେଇଗଲା ଏଇଟା। ତାପରେ ଆଲୁ ଯେନ୍ ମୁଇଁ କୁରିକି ରଖିଛେଁ, ତାପରେ ତାକେ ଭଲ୍ ଭାବେ କାଢ଼ିଦେମି। ସୁଜିଟା ରେଡ଼ି ହେଇଗଲା। ଦେଖୁନ୍, କଢ଼େଇରୁ ବି ଛାଡ଼ି ଦଉଛେ। ଆଉ ଏ କଢ଼େଇରେ ବି ଜଣା ନାଇଁ ପଡ଼େ, ନନଷ୍ଟିକ୍ କଢ଼େଇରେ ପୁରା ଛାଡ଼ି ଦେସି। ତ ଏଇଟା ଆଲୁ ଯେନ୍ ରଖିଥିଲି, ଆଉ ସେଥିରେ ଟିକେ ଦେଖିକିରି ଲୁଣ ଦେଲି, ସେଥିରେ ଦିଆ ହେଇଥିଲା ସୁଜିରେ, ତ ଏଥିରେ ଲୁଣ ଦେଖିକି ଦେଇଛେଁ। ତାପରେ ଏଇଟା ଭଲ୍ ଭାବେ ଦେଖୁନ୍, କଢ଼େଇରୁ ପୁରା ଛାଡ଼ିଗଲା। ତାକେ ଭଲ୍ ଭାବେ ଟିକେ ଦେଇ ଦଉଛେଁ ତେଲ, ହାତ ହେଇକି ତାକେ ଭଲ୍ ଭାବେ ଘଷିକି ସଫ୍ଟ କରିଦଉଛେଁ। ତାପରେ ଆଲୁ ଦେଇ ଦେଇଛେଁ ଏଥିରେ। ଆଉ ଦେଇକି ଭଲ୍ ଭାବେ ତାକେ ଚକଟି ଚୁକଟା କରି ପୁରା ସଫ୍ଟ କରିଦେମି। ତେଲ ହାତ ହେଇକରି ଟିକେ କରବେ, ପୁରା ସଫ୍ଟ ହେଇଯିବା। ବହୁତ ବଢ଼ିଆ ଲାଗୁଥିଲା ବି। ଦେଖୁନ୍, ତେଲ ଦେଇକି ତାକେ ଏନ୍ତି ଘଷି ଘୁଷା କରି ସଫ୍ଟ କରିଦେମି ତାକେ ଚଟକି ଚଟକି କରି। ତାପରେ ତାହାକେ ଗୁଟେ ଗୋଲ କରିଦେଲି। ଦେଖୁନ୍, କେତେ ସଫ୍ଟ ହେଇଛି ଯେ। ତାହାକେ ବେଲନା, ପିଢ଼ା ଆଉ ବାଡ଼ିରେ ତେଲ ଟିକେ ଘଷିଦେଲି ଆଉ ତାହାକେ ଦେଇଦେଲି। ତାକେ ତାକେ ଟିକେ ଏନ୍ତି ଦେଇକି ତାର୍ ସେପ୍ କରିଦେମି, ଚାର୍ କୋଣିଆ ସେପ୍ କରିଦେମି। ବେଲିକି ଦେଖୁନ୍, ଟିକେ ଟିକେ ଏନ୍ତି କାଟିଦେମି ସାଇଡ଼୍ରୁ। ଆଉ ତାକେ ଚାର୍ କୋଣିଆ ସେପ୍ରେ କରିକି ତାକେ ଏନ୍ତି କାଟିଦେଲି। ଆଉ ଏନ୍ତିକି ବି କରି ଦେଖିବେ ଆପଣମାନେ। ଏନ୍ତା ସେପ୍ରେ କାଟି ଦେଇକି ତାକେ ହାତରେ ଟିକେ ଭଲ୍ ଭାବେ ହାତରେ ଟିକେ ଏନ୍ତା ଡାଇସ୍ ସେପ୍ରେ କରିଦଉଛେ, ଦେଖୁନ୍। ଦେଖୁନ୍, ସେ ଭୃସଙ୍ଗ ପତ୍ର ଗୁଟେ ଗୁଟେ ପଡ଼ିଛେ, କେତେ ସୁନ୍ଦର ଦିଶୁଛେ। ଆଉ ସୋରଷ ଗୁଟେ ଗୁଟେ ଅଛେ, କେତେ ସୁନ୍ଦର ଦିଶୁଛେ। ତାକେ ଇହାଦେ ଛାଣିଦେଲି। ଦେଖୁନ୍। ରେଡ଼ି ହେଇଗଲା ଆମର୍ ପଟାଟୋ ଡାଇସ୍। ଇଟା ଆଲୁ ଡାଇସ୍ କହେଲେ ବି ହେବା। ତ ଉପର ଦେଖୁନ୍ କେତେ ସୁନ୍ଦର ହେଇଛେ ଆଉ ଭିତରଟା ପୁରା ସଫ୍ଟ ହେଇଛେ। ତ ମୋର୍ ଆଲୁ ଡାଇସ୍ ରେଡ଼ି ହେଇଗଲା, ଆଉ ବହୁତ ବଢ଼ିଆ ବାସ୍ନା ଥିଲା, ଆଉ ବହୁତ ଟେଷ୍ଟି ଥିଲା। ଟମାଟୋ ସସ୍, ଚିଲି ସସ୍ ରେ ଖାଇଲେ ବି ବହୁତ ଭଲ ଲାଗ୍ବା। ଆଉ କେନ୍ତା ଡାଇସ୍ ସେପ୍ ଅଛି ଦେଖୁନ୍, ଡାଇସ୍ ସେପ୍ ରେ, ଆଉ କେତେ କ୍ରଞ୍ଚି ଥିଲା ଦେଖୁନ୍, କୁରକୁର ଆବାଜ ଆସୁଥିଲା। ଆଉ ଏଟା ଗୋଟେ ମାରୱାଡ଼ି ରେସିପି ଥିଲା, ଏଟା ମୁଇଁ ୟୁଟ୍ୟୁବରୁ ଦେଖିକି କରିଛେଁ। ଆଉ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରିକି ବତାବେ, ଆଉ ଘରେ ନିଶ୍ଚୟ ଟ୍ରାଏ କରିବେ। ଆଉ କଲା ପରେ କମେଣ୍ଟ କରିବେ ଭଲ୍ ଲାଗଲା କି ନାଇଁ ଯେ। ଆଉ ବହୁତ ପୁରା ସଫ୍ଟ ଥିଲା ବି ତାର ଭିତରଟା, ଦେଖୁନ୍ ଭିତରଟା କେତେ ସଫ୍ଟ ଥିଲା। ତ ଆଜିର ଭିଡିଓକେ ଏଣ୍ଡ କରୁଛେଁ। ଆଜିର ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗଲା, ପ୍ଲିଜ ଲାଇକ୍, କମେଣ୍ଟ, ସେୟାର କରିବେ। ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିବେ। ସବସ୍କ୍ରାଇବ କଲା ପରେ ବେଲର ଆଇକନ୍ ଆଇବା, ବେଲର ଆଇକନ୍କେ ପ୍ରେସ୍ କରିବେ। ଆଉ ପ୍ରେସ୍ କଲା ପରେ ଅଲ୍ ଆଇବା, ଅଲ୍କେ ଟଚ୍ କରିବେ। ଆଉ ମୋର୍ ଚ୍ୟାନେଲକେ ବି ସବସ୍କ୍ରାଇବ କରିବେ। ଆଉ ତାପରେ ଦେଖାମା ନେକ୍ସଟ ଭିଡିଓରେ। ରହିଲି, ନମସ୍କାର।